ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେ ମୋର ଗୋଟେ ନୂଆ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଆଜି ମୁଇଁ ତୁମକୁ ଗୋଟେ ଭଲ୍ ଜିନିଷ୍ ଶିଖାବି ଯେ ଯଦି ଜାଣିଛ ତ ଭଲ୍ କଥା, ଆର୍ ଯିଏ ନାଇଁ ଜାଣ ସେ ଭିଡ଼ିଓରୁ ଜାଣିପାରବ। ତ ଫ୍ରେଣ୍ଡସ୍, ଫୋନପେରେ ଗୋଟେ ନୂଆ ଫିଚର୍ ଆସିଛେ, ତାର୍ ନାଁ ହଉଛେ UPI circle ବୋଲି। UPI ସର୍କଲ୍ରେ ତୁମେ କାଣା କରିପାରବ ଫ୍ରେଣ୍ଡସ୍? ତୁମର ଫୋନପେକେ ତୁମେ ଅଲଗା ଲୋକର ଫୋନରେ ଲିଙ୍କ୍ କରିପାରବ। ବେଲେ ସେଟା ତୁମର ଯିଏ ବି ହେଇଥାଉ, ଭାଇ, ଦାଦା, ଫ୍ରେଣ୍ଡସ୍, ତାର୍ ପାଖେ ଯଦି ପଇସା ନାଇଁ ନା, ସେ ପେମେଣ୍ଟ କରବାର ଅଛେ ବେଲେ, ତୁମେ ଯଦି ସେଟା ଲିଙ୍କ୍ କରିଥିବ ବେଲେ, ସେ ଲିଙ୍କ୍ ଯଦି ୟୁଜ୍ କରବା ବେଲେ, ପେମେଣ୍ଟ ସେ କରବା, ବାକି ପଇସା ତୁମର ଆକାଉଣ୍ଟରୁ କଟବା, ଖାଲି ତୁମକେ ଗୋଟେ ଏପ୍ରୁଭାଲ୍ ଦେବାକେ ପଡ଼ବା। ତ ସେ ଜିନିଷ୍କେ କେନ୍ତା କିନା UPI ସର୍କଲ୍ରେ ସେଟିଂ କରସନ୍, ସେଟା ଏକା ମୁଇଁ ଆଜି ତୁମକେ ଶିଖାବି। ତ ଚାଲ ଭିଡ଼ିଓ ଷ୍ଟାର୍ଟ କରବା। ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ଯଦି ତୁମେ ମୋର୍ ଚ୍ୟାନେଲ୍ରେ ନୂଆ ଅଛ ଫ୍ରେଣ୍ଡସ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନାଇଁ ପାସରବ। ତ ଚାଲ ଷ୍ଟାର୍ଟ କରବା। ତ ଫ୍ରେଣ୍ଡସ୍, ଦେଖ, ମୁଇଁ ଏକ୍ଜାମ୍ପଲ୍ ଲାଗି ଦୁଇଟା ଫୋନ୍ ନେଇଛେଁ। ଏଟା ହଉଛେ ମୋର୍ ଫୋନ୍, ଏଟା ହଉଛେ ମୋର୍ ଫ୍ରେଣ୍ଡର ଫୋନ୍। ତ ମୋର୍ ଫ୍ରେଣ୍ଡର ଫୋନ୍ରେ ମୋର୍ ଫୋନପେକେ ଲିଙ୍କ୍ କରବାର ଅଛେ। ତ ମୁଇଁ ମୋର୍ ଫୋନ୍ରେ ଫାର୍ଷ୍ଟ ମୋର୍ ଫୋନପେ ଓପନ୍ କରିଦେବି, ହେଲା। ମୋର୍ ଫୋନ୍ରେ ଫୋନପେ ଓପନ୍ କଲି। ଫୋନପେ ଓପନ୍ କଲା ପରେ ଫ୍ରେଣ୍ଡସ୍, ଦେଖ, ତୁମକୁ ଟିକେ ତଲେ ଯିବାକେ ପଡ଼ବା। ତଲେ ଯିବ, ତଲେ ଗଲା ପରେ ଏନ ଦେଖ, ମ୍ୟାନେଜ୍ ପେମେଣ୍ଟସ୍ ଲେଖା ହେଇଛେ, ଆର୍ ଏନ ଚାରଟା ଅପସନ୍ ଦିଶେ। ଫାର୍ଷ୍ଟ ଅଛେ ୱାଲେଟ୍, ତାପରେ ଅଛେ UPI light, ତାପରେ ଅଛେ UPI circle, ତାପରେ ଅଛେ ଫୋନପେ HDFC ବୋଲିକିନା ଗୋଟେ ଅପସନ୍ ଅଛେ। ତ ମୋକେ ତ ମୋର୍ ଫୋନ୍ର ଲିଙ୍କ୍ କରାବାର ଅଛେ ମୋର୍ ଫ୍ରେଣ୍ଡର ଥି, ତ ମୁଇଁ UPI ସର୍କଲ୍ରେ ଟ୍ୟାପ୍ କରବି। ଯେନ୍ତା UPI ସର୍କଲ୍ରେ ଟ୍ୟାପ୍ କରବି ବେଲେ ଏନ୍ତି ପେଜ୍ ଓପନ୍ ହେଇଯିବା। ଯଦି ତୁମେ ଫାର୍ଷ୍ଟ ଟାଇମ୍ ଓପନ୍ କରୁଛ ବେଲେ ତୁମର ପାଖେ ଇଣ୍ଟ୍ରୋ ଲାଗି ଗୋଟେ ଭିଡ଼ିଓ ଗୋଟେ ଆଇବା, ଗୋଟେ କେତେ ସେକେଣ୍ଡର ଭିଡ଼ିଓ ଗୋଟେ ଆସବା। ତ ମୋର୍ ତ ଭିଡ଼ିଓ ନାଇଁ ଆସବାର, ମୁଇଁ ଗୋଟେ ଥର ଓପନ୍ କରି ସାରଲି ନା। ତ ଫ୍ରେଣ୍ଡସ୍, ଦେଖ, ତାପରେ ତଲେ ଲେଖା ହେଇଛେ ଇନଭାଇଟ୍ ଡିପେଣ୍ଡେଣ୍ଟ ଲେଖା ହେଇଛେ, ଆର୍ ଉପରେ ଦୁଇଟା ଅପସନ୍ ଅଛେ, ହେଲା, ମାଇ ଡିପେଣ୍ଡେଣ୍ଟ ଏ ମାଇ ପେୟର ବୋଲି। ମାଇ ଡିପେଣ୍ଡେଣ୍ଟ କରିକିନା ତୁମେ ଯଦି ଏ ପାଖେ ଇନଭାଇଟ୍ ବୋଲି କର, ଇନଭାଇଟ୍ ଡିପେଣ୍ଡ ମାରଲେ ତୁମର ଯେତେ କଣ୍ଟାକ୍ଟ ନମ୍ବର ଅଛେ ସବୁ ଓପନ୍ ହେଇଯିବା, ହେଲା। ଇନ ରଖିକିନା ଏକା ତୁମକେ ଇନଭାଇଟ୍ ଏ ଡିପେଣ୍ଡେଣ୍ଟ ଟ୍ୟାପ୍ କରବାର ଅଛେ, ତ ମୁଇଁ ଟ୍ୟାପ୍ କରିଦେଲି। ଟ୍ୟାପ୍ କଲା ପରେ ଦେଖ, ମୋର୍ କଣ୍ଟାକ୍ଟ ଓପନ୍ ହେଇଗଲା। ଯେନ୍ ନମ୍ବରରେ ତୁମକେ ଲିଙ୍କ୍ କରାବାର ଅଛେ, ସେ ନମ୍ବର ତୁମେ ସିଲେକ୍ଟ କରିଦେବ, ହେଲା। ତ ମୁଇଁ ମୋର୍ ଫ୍ରେଣ୍ଡର ନମ୍ବର ସିଲେକ୍ଟ କରିଦେଉଛେ, ହେଲା। ନମ୍ବର ସିଲେକ୍ଟ କଲା ପରେ ଦେଖ, ଦୁଇଟା ଅପସନ୍ ଦିଶେ, QR code ଆର୍ UPI ID। ତ ତୁମର ଫ୍ରେଣ୍ଡର ଯେନ୍ ଫୋନ୍ରେ ମୁଇଁ ଯେନ୍ ଫୋନ୍ର ଲିଙ୍କ୍ କରାବି, ସେ ଫୋନ୍ର ମୋକେ ଇନ QR code ଆର୍ UPI ID ଦେବାକେ ପଡ଼ବା। ତ ମୁଇଁ ଯେନ୍ଟା ବି ଦେଲେ ହେବା, ତ ମୁଇଁ QR code ଦେଇଦେବି, ହେଲା। ଇ ଫୋନ୍ର, ମୋର୍ ଫ୍ରେଣ୍ଡର ଫୋନ୍ର QR code ଦେଇଦେବି। ଏକ ସେକେଣ୍ଡ, ମୋର୍ ଫ୍ରେଣ୍ଡର ବି ଫୋନପେ ଓପନ୍ କରସି। ଫୋନପେ ଓପନ୍ କଲା ପରେ ଦେଖ, ଇନ QR କୋଡ଼୍ର ଅପସନ୍ ଆସୁଛେ। QR code open ହେଲା। QR code open ହେଲା ପରେ ଇନ ଟ୍ୟାପ୍ କରିକିନା ତମେ UPI ID ଦେବ, ଇନ ଟ୍ୟାପ୍ କରିକିନା ତମେ QR code scan କରବ। ତ ମୁଇଁ ଇନ ଟ୍ୟାପ୍ କରିକିନା QR code and continue ନେ ଟ୍ୟାପ୍ କରିଦଉଛେ। ଯେନ୍ତା ଟ୍ୟାପ୍ କରବି, ଦେଖ, ସ୍କାନର ଓପନ୍ ହେଇଗଲା, ମୁଇଁ ସ୍କାନ୍ କରିଦେଲି। ସ୍କାନ୍ କଲା ପରେ ଦେଖ, ଇଆଡ଼େ କନଫର୍ମ ଆଣ୍ଡ ଇନଭାଇଟ୍ର ଅପସନ୍ ଆସଲା, ହେଲା। କନଫର୍ମ ଆଣ୍ଡ ଇନଭାଇଟ୍ର ଅପସନ୍ ଆଇଲା ପରେ ମୁଇଁ ଡାଇରେକ୍ଟ ଇନ କନଫର୍ମ ମାରିଦେବି, ହେଲା, confirm and invite. Confirm invite ମାରଲା ପରେ ଇଆଡ଼େ ଦେଖ, ଗୋଟେ ଏଇଟା ଆସଲା, ନୋଟିଫିକେସନ୍ ଆସଲା। ନୋଟିଫିକେସନ୍ ଆଇଲା ପରେ ମୁଇଁ ଇନ ଟ୍ୟାପ୍ କରବି। ଇନ ଟ୍ୟାପ୍ କଲା ପରେ ଦେଖ, ଇନ ଆକ୍ସେପ୍ଟ ଲେଖୁଛେ, ଡିକ୍ଲାଇନ୍ ଲେଖୁଛେ। ମୁଇଁ ଇନ ଆକ୍ସେପ୍ଟ ମାରିଦେବି। ଆକ୍ସେପ୍ଟ ମାରଲା ପରେ ଦେଖ, ଦୁଇ ଆଡ଼େ ଆପ୍ରୁଭ୍ ହେଇଯିବା। ଇନଭାଇଟ୍ ଲାଗିକିନା ଇନଭାଇଟ୍ ଆକ୍ସେପ୍ଟେଡ୍, ଇଆଡ଼େ ବି ଇନଭାଇଟ୍ ଆକ୍ସେପ୍ଟେଡ୍ ହେଇଗଲା। ଆକ୍ସେପ୍ଟ ହେଲା ପରେ ଧରିନିଅ ଏଇଟା ଲିଙ୍କ୍ ହେଇଗଲା। ତାପରେ ମୁଇଁ ସିଧା ମୋର୍ ହୋମ୍ ପେଜ୍କେ ପଲେଇ ଯିବି ଫୋନପେର, ମୋର୍ ଫ୍ରେଣ୍ଡର, ହେଲା। ହୋମ୍ ପେଜ୍କେ ଗଲା ପରେ ଧରିନିଅ ଇ କାହାକେ ଗୋଟେ ପେ କରବାର ଅଛେ, ହେଲା, ପଇସା। ତ ଇନ ଯିବା, ସ୍କାନ୍ କରଲେ ବି ହେବା QR code, ଆର୍ ତାର୍ ନମ୍ବର ଗୋଟେ ବି ପେ କଲେ ହେବା। ତ ମୁଇଁ ଗୋଟେ ନମ୍ବର ସିଲେକ୍ଟ କରିଦଉଛେ। ନମ୍ବର ସିଲେକ୍ଟ କଲା ପରେ ଏଣ୍ଟର ଆମାଉଣ୍ଟକେ ଯିବି। ଆର୍ ଏକ୍ଜାମ୍ପଲ୍ ଲାଗି ମୁଇଁ ଟଙ୍କା ଗୋଟେ ସିଲେକ୍ଟ କରବି। ଟଙ୍କା ଗୋଟେ ସିଲେକ୍ଟ କଲା ପରେ ଦେଖ, ଇ ପାଖେ ଗୋଟେ ଅପସନ୍ ଦିଶୁଛେ। ଇନ ତ ପେ ମାରଲେ ତାର୍ ଆକାଉଣ୍ଟରୁ ପେ ହେଇଯିବା, ହେଲା। ଇ ପାଖେ ଗୋଟେ ବ୍ୟାଙ୍କର ଏଇଟା କେତେଟା ଲିଙ୍କ୍ ଅଛେ ବୋଲିକରି ଅପସନ୍ ଦେଖାସି, ହେଲା। 2203 ଲାଗିଛେ। ଇ ପାଖେ ମୁଇଁ ଟ୍ୟାପ୍ କରବି। ଇନ ଟ୍ୟାପ୍ କଲା ପରେ ଦେଖ, ମୋର୍ ନାଁରଟା ଆସୁଛେ। ତ ମୁଇଁ ଇନ ଟ୍ୟାପ୍ କରିକିନା କଣ୍ଟିନ୍ୟୁ ମାରବି। ତାପରେ ଯେତେବେଲେ ପେ ମାରବି, ମୋର୍ ଫୋନ୍କେ ନୋଟିଫିକେସନ୍ ଆଇବା। ଦେଖ, ଇଆଡ଼େ ଏଇଟା ଆପ୍ରୁଭାଲ୍ ପେଣ୍ଡିଂ ଲେଖଲା, ମୋର୍ ଫୋନ୍କେ ଆସଲା ନୋଟିଫିକେସନ୍ ଆପ୍ରୁଭ୍ ଆଣ୍ଡ ପେ ବୋଲି। ତ ମୁଇଁ ଯେତେବେଲେ ଆପ୍ରୁଭ୍ ଆଣ୍ଡ ପେ ମାରବି, ମୋକେ ମୋର୍ ଫୋନପେର ପିନ୍ ମାଗବା। ପିନ୍ ମାରିଦେଲା ପରେ ପେମେଣ୍ଟ ହେଇଯିବା। ତ ବୁଝିପାରଲ ଆଜିର ଭିଡ଼ିଓ କାଣା। ଯଦି ସେ ଜାଣି ନି ପାରବାର ବେଲେ ଏ ଲଗେ ଫୋନ୍ର ଅପସନ୍ ଗୋଟେ ବି ଦେଇଛେ, ଇ ପାଖରେ ଦେଖିପାରୁଥିବ, କଲିଂ ଯାଉଛେ ବୋଲିକିନା ଅପସନ୍ ଦେଉଛେ। ଆର୍ ଯଦି ସେ ଜାଣି ନାଇଁ ପାରେ ବୋଲେ ତମେ ଫୋନ୍ ବି କରିପାରବ ଆର୍ କହିପାରବ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କର। ଆଜିର୍ ଲାଗି ଏତ୍କି ଆଗା। ଭିଡ଼ିଓ ଭଲ୍ ଲାଗଲା ବୋଲେ ନିହାତି ଭାବରେ କମେଣ୍ଟ କରବ। Thank you. ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗିଛେ ବୋଲେ ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ପାସରବ। ତ ନେକ୍ସଟ ଭିଡ଼ିଓରେ ଚାଲ ଦେଖା ହେବା। ଜୟ ହିନ୍ଦ, ଜୟ ଭାରତ।